ମୋର୍ ହାତଟା ଟେଢ଼ା ହେଇଯାଇସି। Hello friends, good morning. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଜ୍ ଦିନ ହଉଛେ ଶୁକ୍ରବାର, ତ ଗୁଡ୍ ଫ୍ରାଇଡେ ଛୁଟି ଏ, ବାବୁର ସ୍କୁଲ ଛୁଟି। ଫିର୍ ବି ମୁଇଁ ଡେଲି ଗାଧସିଁ ବେଲେ ଅଭ୍ୟାସ ହେଇଛେ ଟିକେ କହ, ବେଲେ ସକାଲନୁ ଗାଧି ବୁଡ଼ିକିରି, ପୂଜା ପାଠ କରି ସାରିଲିନ। ବହୁତଟେ କପଡ଼ା ଲତା ଥିଲା, ସେଥିରେ ମୁଇଁ ବନ୍ଧ ପଲେଇ ଯାଇଥିଲି। ପଛେ ବହୁତ ଖରା ଦେସି ବେଲେ ଖରା ଥି କାଚବାରଟା ବହୁତ ମୁସ୍କିଲ ଏ। ତ ପାଏନ୍ ବି ବଚବା କହିଲି ଆଉ ବନ୍ଧକେ ପଲେଇ ଯାଇଥିଲି। ସକାଲନୁ ଟିକେ ସଫା ଥିସି, ତ ଗାଧି ବୁଡ଼ିକିରି ପଲେଇ ଆସିଲି, ପୂଜା ପାଠ ସରିଗଲାନ। ଆଉ ଏଟା ସକାଲୁ ସକାଲୁ ଚାଉଲ ବଛବାର୍, ମାନେ ଦେଶୀ ଚାଉଲ ଏ, ଘରର୍ ଏଥର କରିଥିଲି ଯେ, ତ ଟିକେ କଲିଆ କଲିଆ ଅଛେ, କଲା କଲାଟା ବେଲେ ବାଛି ବୁଛା କରି ଏଟା ଚାଉଲ ଲଗାବି ଏଖେନ୍। ବାବୁର ବାପା ଟିଫିନ୍ ନେବେ, ସେନେ ଖରା ଥି ପଖାଲ ଟିକେ ଖାଇଲେ ଭଲ୍ ଲାଗ୍ସି। ଖରା ଦଉଛେ ବେଲେ ହେଠାନେ କେତେ ଘିନି ଘିନି ଖାଇବି କହେସନ୍, ତ ସକାଲୁ ରାନ୍ଧି ଦେଇଥିବ କହିଲେ। ଅଣ୍ଡା ସିଝେଇ ଦିଅ। ଅଣ୍ଡା ସିଝେଇ ଦିଅ। କାଣା? ଅଣ୍ଡା। ଏଟା ସିଝା ହେଇଛି। ଖାଇବି। ହଁ, ପଛେ ଖାଇବୁ ର, ପଛେ। ତ ତାପରେ ନାସ୍ତା ବି ନିହା ହୁଏନ। ଆଗେ ଚଉଲକେ ଲଗେଇ ଦେସି ଟିକେ, ଆଉ ଟାଇମ୍ 8 ବଜି ଯିବା ଏଖେନ୍। ତ ଠିକ୍ ଅଛେ, ଭିଡିଓକେ କଣ୍ଟିନ୍ୟୁ କରନ୍। ମୁଇଁ ତ ବ୍ଲଗ୍ ଦେଇ ନି ପାରବାର୍, ଗ୍ୟାପ୍ କରିଦଉଛେଁ। ବାକି ଯେତ୍କି ପାରୁଛେଁ ଦେସି। ଆଉ ଭିଡିଓ ଦେବାର୍ଟା ଅଭ୍ୟାସ ବି ହେଇଗଲାନ, ନି ଦେଲେ ବି ଭଲ୍ ନି ଲାଗେ। ତ ଫିର୍ ବି ଦେବାର୍ ଲାଗି ଚେଷ୍ଟା କରସି, ଯେନ୍ ଯେନ୍ ଛୁଟି ଥିସି କହ। ତ ପ୍ଲିଜ୍ ଭିଡିଓକେ କଣ୍ଟିନ୍ୟୁ କରବେ। ଯଦି ଭିଡିଓ ଗୁରା ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍ କରବାର୍ ଲାଗି ବିଲକୁଲ ନି ଭୁଲବେ। ଯେନ୍ ମାନେ ବି ଚ୍ୟାନେଲରେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ଆ ବାବୁ, ରଖିଦେଇଥା, ପଛେ ଖାଇବୁ, ଥଣ୍ଡା ଅଛି ଏଟା। ଫ୍ରିଜ୍ ଥି ରଖଲା ଥିଲା ନା। ଚାଉଲ୍ ଲଗେଇଦେଲି, ତାପରେ ବାହାର୍ ଆଡ଼େ ଆସ୍ଲି। ଆଉ ମୁଡ୍ ଧୁଇଥିବ ବୋଲି ତ, ଥଣ୍ଡା ଥଣ୍ଡା ଟିକେ ଲାଗ୍ସି ବୋଲି ଟିକେ ଇଏ ଖରା ଦଉଥିଲା, କଲ୍ ଖରା। ତ ମୁଇଁ ଆସ୍ଲି, ଏଠାନେ ଟିକେ ଠିଆ ହେଲି, ଝାରି ଝୁରା ପକାଲି, ଚୁଡ଼ିଟା ଜଲ୍ଦି ଶୁଖ୍ବା କହିକିରି। ଆଉ ଏଇଟା ଫେର୍ ଭଲ୍ ନି ଲାଗେ, କାଏଁ କାମ୍ କରବ ବେଲେ ଖୁଲା ଥିଲେ, ତ ମୁଇଁ ଫେର୍ ଖୁପା କରି ଫେର୍ କାମ୍ କରବାର୍ ଲାଗି ଷ୍ଟାର୍ଟ ଘର୍ ଦିଆଉଛେ। ଆଗେ ଚତୁରେ ପକା, ନିଲେ ଆଗେ ଦେଖି ପକା ମୋବାଇଲ। କାଲ୍ ଗୁରୁବାର ଥିଲା, ରଖିଦେଇଥିଲି। ଆଜ୍ ମୁଡ୍ ଟିକେ ଧୁଇ ଦେଇଛେଁ, ବହୁତ ଦିନ ନି ଧୁଇଥିଲି, ବହୁତ ମଇଲା ହେଇଥିଲା, ତ ଭଲ୍ ନି ଲାଗେ, ତ ଖୁସା କରିଦେଇଛେଁ। ରାନ୍ଧଲା ବେଲେ ମତେ ଭଲ୍ ନାଇଁ ଖୁଲା ଛାଣଲେ, ମୁଇଁ ଖୁଲା ବି ନି ଛାଣେ କେବେ। ରନ୍ଧା ବଢ଼ା ବି ଷ୍ଟାର୍ଟ ହେଇଗଲାନ। ଜଲ୍ଦି ହେଇଯିବା। କାଣା ରାନ୍ଧମା ନିକି? ପାତଲ ଘଣ୍ଟା। ପାତଲ ଘଣ୍ଟା ଟିକେ କାଟିଦେମି, ଝୋଲ୍ ବନେଇଦେବି। ଆଉ କାଣା କାଣା ସବଜି ଅଛି ନିନ, ସବଜି ବି ନିନ ଆମର ଘରେ। ସକାଲନୁ ଭାତ୍ ବି ରାନ୍ଧ, ନାସ୍ତା ବି ବନ। ତ ଏଇଟା ଚାଉଲ୍ ବତୁରେଇ ଦେଇଥିଲି, ପିଠଉ ଏଇଟା ପିସିକି ରଖିଦେଇଥିଲି। ତ ନୁନ୍ ନୁନା ଦେଇକିରି, ଟିକେ ଫେଟିକିରି ନେବି। ସିଆଡ଼େ ଚୁଲ୍ହା ବି ଜଲା ହେଇଯାଇଛେ। ତ ଯେନ୍ତା ହେଲେ ବି ଭାତ୍ ରନ୍ଧା ହେଇଥିଲେ ବି ସଭେ ତ ଆଗେ ନାସ୍ତା କେହି ଖାଇବେ, ପିଠା ପୁଠି। ଆଉ ଏଥର ପିଠା ଖାଇବି ହେତେ ଭଲ୍ ନି ଲାଗ୍ବା, ଟିକେ ଖରା ଦେଲାନ। ବାକି ଫିର୍ ବି ବାବୁ ପିଠା ଖାଇବି, ବବରା ପିଠା କହେସି, ଯେନ୍ ଖପରାରେ ଲଗା ହେସି। ତ ଏଥିର୍ଲାଗି ଇଟା ଚାଉଲ୍ ବତୁରେଇ ଦେଇଥିଲି କାଏଲ୍କା, ଆଉ ଆଜ୍ ଛୁଟି ଏ ବେଲେ ସମସ୍ତେ ଖାଇବେ କହିଲେ ଏଟା କରିଛେଁ ରେଡି। ଫିର୍ ବି ଏଖେନ୍ ଖରା ମାସ୍ ଆଏଲା ବେଲେ ଭଲ୍ ନି ଲାଗ୍ବାର୍ ଖାଇବାର୍ ଲାଗି। ଏଟା ନୁନ୍ ନୁନା ଦେଇକିରି ମୁଇଁ ଘାଣ୍ଟି ଦଉଛେଁ। ତାର୍ ପରେ ଯିମା ପିଠା ଲଗାମା। ବାବୁ ସିଆଡ଼େ ବ୍ରଶ୍ କରୁଥିଲା, ସେଟାକେ ମୁଇଁ ବ୍ରଶ୍ କରବାର୍ ଲାଗି କହେଲି ବେଲେ ବ୍ରଶ୍ କରି ପକାଲା। ଆଉ ସେଟାକେ ବବରା ପିଠା କହେଲେ ସାଙ୍ଗେ ସାଙ୍ଗ୍ ସେ ଶୁଇଥିଲେ ବି ଉଠିଯିବା ଆଉ ବ୍ରଶ୍ କରି ପକାସି। ତାକେ ଭଲ୍ ଲାଗ୍ସି ସେଟା, ମତେ ଭଲ୍ ଲାଗ୍ସି, ସବୁଦିନ୍ ସେ ଖାଏତା। ବାକି ହେଟା ଫିର୍ ବି ସବୁଦିନ୍ ଭଲ୍ ନି ଲାଗେ। ତ ଏଟା ମୁଇଁ ଯାଉଛେଁ। ନାସ୍ତା ହଉଛି ପିଠା। ବାବୁ, ବ୍ରଶ କଲୁ ନା? ବ୍ରଶ। ସକାଳୁ ସକାଳୁ ଅଣ୍ଡା ଖାଉଛି। ଭାବଲି କ୍ଲିକ୍। ପିଠା ଲଗା ଷ୍ଟାର୍ଟ ହେଇଗଲା। ଦେଖ, ବାବୁ ଆସିକରି ବସି ଯାଇଛେ, ଆଉ ତାକେ ଟିକେ ଭିଡିଓ କରି କହେବ ହେଲେ କେନ୍ତା କଥା ଲାଗୁଥିସି ଯେ ଶୁନି ପକାବେ। ଦେଲି? ହଁ। ହଁ, ଛୁଟେ ଛୁଟେ ହେଇଗଲା, ହେଇଗଲା। ବଡ଼େଟା ନି, ଛୁଟେଟା। ବାବୁ ଖାଉଛେ। ହେଲା। ନି ହୁଏ। 4 4 44 ହେଇଗଲା ନ, 4 5 45, 4 6 43, 4 7 47, 5 କାଟି ଦେ। କାଟ, କାଟ, ଫିର୍ ଷ୍ଟାର୍ଟ କର। କାଟ, କାଟି ବନବାନି। କ୍ଲିକ୍ ମାରଲି ନ। ପିଠା ଲଗା ହେଇଛେ ସିଆଡ଼େ, ତ ମୁଇଁ ଇନେ ଚୁହ୍ଲାନୁ ଆନି ପକେଇଛେଁ। ଟମାଟର ଖଟା ଟିକେ ବନାବି, ପିଠା ଥି ବି ଖାଏମୁ ଆଉ ଭାତ୍ ଥି ବି ଖାଏମୁ। ଆଉ କିଛି ଏନ୍ତା ସବଜି ନିନ ବେଲେ ଦେଖୁଁ, ଟମାଟର ଖଟା କରି ସାରବି, ଫିର୍ କାଣା ରାନ୍ଧମୁ ଯେ। ଫେର୍ ଇଦି ନାସ୍ତା ବି ଚଲିଛେ। ବାବୁକେ ଇନେ ଭିଡିଓ କରିକି କହେଲି ବେଲେ ସେ ଦେଖୁଛନ୍, କଥା ଲାଗୁଛେ, କେତେବେଲେ କାଟବି, କେତେବେଲେ କାଣା, ସେ ହେନ୍ତା ହିଁ କହେସି। ଭଲ୍ ସେ ଆଉ ଭିଡିଓ ନି କରେ, କରି ଜାନସି, ବାକି ସେ କଥା ତାର୍ ଅଟକାଏ। ତ ଇଟା ଆମର୍ ପିଠା ବି ରେଡି ହେଇଗଲାନ। ଦେଖ, କାହାକେ ଏନ୍ତା ପିଠା ଭଲ୍ ଲାଗ୍ସି ଯେ, ଥଣ୍ଡା ମାସେ ଭଲ୍ ଲାଗ୍ସି, ବାକି ଖରା ମାସେ ଟିକେ ହେତେ ଭଲ୍ ନି ଲାଗେ। ଖରା ଖରା ଆଏଲାନ ବେଲେ ହେତେ ଭଲ୍ ନି ଲାଗ୍ବା। ହସ୍ପିଟାଲ ଯିମା କି? ତଣ୍ଟି ଦୁଖା ଛାଡ଼ଲା କି? ଛାଡ଼ଲା। ର ନା, ହେତ୍କି ଆର୍ କମ୍ ସାଉଣ୍ଡ ଦେ। ତଣ୍ଟି ଦୁଖା ଛାଡ଼ଲା। ଘରେ ଥିଲା ମେଡିସିନ ଖୁଆଇ ଦେଇଥିଲି। କାଲକା ରାଏତ୍ ହେଇଗଲା ତାର ବାପା ଆସବା ଆସବା, ତ ଆଏଜ୍ ଯିମୁ କହୁଛନ୍ ମେଡିକାଲ ଟିକେ। ଯେ ଲୋକର ଦେଖା ନି ଦର୍ଶନ, କାହିଁ ବୋଇଲେ ସକାଳୁ ବି ଅଛି। ଖାନା ପିନା ସାରିକିରି ବାହାରମୁ ଅଛି। ତୁମେ ଦେଇ ଦିଅ ନା। ଥଣ୍ଡା ହେଇଛେ ଆଉ ଫିର୍ ଖାଇବା ହେଟା। ଖା, ଏଖେନ୍ ଖା। ଦେଖ। ଥୋ, ମୁଇଁ ବନ୍ଦ କରିଦେମି। ଖା ଗୁଟେ। ଏଛେନ୍ ଖା। ଥଣ୍ଡା। ଛାଣିକିରି ଭାଗି ଦେବ କେଁ? ତାର ଆଁଖି ବି ଦେଖେଇ ଦେମା, ଦେଖ। ହଁ ତ, ପିଚରା ବାହାରୁଛି, ଗରମ, ସରଦ ଗରମ ହେଇକିରି। ଦେଖା। ହେଇ ଦେଖା ମାଛ। ଦେଖା, କେନେ? ତୋର୍ ବାପା ଆସ୍ଲେ ତ ଘିନ୍ମା ମେଡିସିନ। ଦେଖା। ଯାଉଛେ। ଇଟା ମେଡିକାଲନୁ ଘର୍ ଯାଉଛୁଁ, ମେଡିସିନ କିନ୍ଲୁ ଆଉ। ତ ବହୁତଟେ ଖରା ହେଇଥିଲା ନ, ସକାଲନୁ ଆଇବାର୍ ଥିଲା, ବାକି ଟିକେ ଲେଟ୍ ହେଇଗଲା ବେଲେ ଭିଡ଼୍ ହେଇଯାଇଥିଲେ। ଆଉ ମୁଇଁ ହସ୍ପିଟାଲର ଭିଡିଓ ନି କରିନ, ବହୁତ ଭିଡ଼୍ ଥିଲେ ବେଲେ ଭଲ୍ ନାଇଁ ଲାଗଲା କରବାର୍ ଲାଗି। ତ ଏଠାନେ ବାବୁ ନା ନି ଗାଧେ କହିକିରି ବିହଜ୍ କରୁଥିଲା, ବାକି ତାର୍ ସରଦ ଗରମ ହେଇକିରି ତାର୍ ଆଖିର ପିଚରା ବାହାରୁଥିଲା ଆଉ ହେଟା ଜର୍ ହେଇଯାଉଥିଲା। ତ ଆଜିର୍ ବ୍ଲଗ୍ଟା କେନ୍ତା ଲାଗଲା, ଛୁଟିଆ ବ୍ଲଗ୍ଟା, ପ୍ଲିଜ୍ କମେଣ୍ଟ କରିକି ଜଣାବେ। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ। ତ ରହୁଛେଁ।